Good evening everyone. Good evening. Welcome to my new vlogs. ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ଭଲରେ ଅଛୁ। ହଁ। ତ ଆଏଜକା ଆମେ ଆପଣଙ୍କର ନ୍ୟୁ ଭ୍ଲଗ୍ଟେ ଆନିଛେ, ଯେନ୍ଟା କି ମାନେ ସ୍ପେସିଆଲ ହେ। ଆଏଜ ସଣ୍ଡେ ହେ, ରବିବାର ହେ, ସମସ୍ତେ ଫ୍ରିରେ ଥିବ। ତ ଆଏଜକା ଆମେ ରେସିପିରେ ଏଗ୍ ଆଉ ସୋୟାବିନ୍ର ମାନେ ଭିଡ଼ିଓ କରମି, ରେସିପିଟେ କରମି, କେନ୍ତା ଲାଗବା କେନ୍ତା ସମସ୍ତେ ଜନାବ। ଆଉ ଆଏଜ ତ ମାନେ ସମସ୍ତେ ଫ୍ରି ଥିବ, ସମସ୍ତେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରକେ ନାଇଁ ଭୁଲବ। ତ ଲାଗି ରହୁନ୍ ଆଜ୍ଞା ମାନେ, ତ ଦେଖିବେ ମାମି କେନ୍ତା ଆଜିକା ଏଗ୍ ଆଉ ସୋୟାବରି ରେସିପି ବନଉଛନ୍। ତ ଚାଲୁନ୍ ଆଜ୍ଞା ମାନେ, ଆମେ ଆପଣଙ୍କୁ ଆଗକେ ଟିକି ନିକି ଭିଡ଼ିଓ ଦେଖାମୁ। ତ ଲାଗି ରହ, ଜୟ ମା ସମଲେଇ। ବାଏ। ଜୟ ମା। ତ ଏଛେନ୍ ମିଲ୍ ମେକର୍ ଆଉ ଆମର ଅଣ୍ଡା ସିଝି ଯାଇଛେ। ଏବେ ଏଟାକେ ଆମେ ରେସିପି କର୍ମା, କରି କର୍ମା। ତ ଲାଗି ରହୁନ୍। ଆମ କଢ଼ା ତପି ଗଲା, ଏଛେନ୍ ଆମେ ତେଲ୍ ଦେମା। ଏଛେନ୍ ଅଣ୍ଡା ଆଉ ଆମ ସୋୟାବିନ୍ ଯେନ୍ତା ଫ୍ରାଏ ହେବା, ତେଲ୍ ଗରମ ହେବା, ତାପରେ ଏଛେନ୍ ଆମର ତେଲ୍ ଗରମ ହେଇଗଲା, ଏଛେନ୍ ଆମେ ଅଣ୍ଡା ଦେମା। ଢାପି ଦିଅ, ଢାପି ଦିଅ, ଢାପି ଦିଅ। ହଳଦୀ ଟିକେ ଟିକେ, ହାଲକା ହାଲକା। ଗୁଣ୍ଡ ମିର୍ଚା। ଫ୍ରାଏ ହେଇଯାଉ। ଅଣ୍ଡା ଫ୍ରାଏ ହେଇଗଲା ଏଛେନ୍। ଏଟାକେ କାଢ଼ମା। ତାରପରେ ପକାମା ମିଲ୍ ମେକର୍। ଦେଖ, ଅଣ୍ଡା ଫ୍ରାଏ ହେଇଗଲା। ଏଛେନ୍ ପକାମା ମିଲ୍ ମେକର୍କେ। ଟିକେ ବାକି ଲୁନ୍ ଦେମା, ହାଲକା ହାଲକା। ହଳଦୀ ଆଉ ଟିକେ ଲଙ୍କା ଗୁଣ୍ଡ। ତାର ପାନି ଛାଡ଼ବା ତ ତାପରେ ଫ୍ରାଏ କର୍ମା। ତ ଦେଖ, ମିଲ୍ ମେକର୍ ରେଡି ହେଇଗଲା। ତେଲେ ପୁରା ଫଡ଼ଫଡ଼ା ଫ୍ରାଏ ପୁରା ହେଇଗଲା। ସେନ୍ତାକେ ଉତରାମା। ଆମର୍ ସୋୟାବରି ଅଣ୍ଡା। ଏଛେନ୍ ପିଆଜ୍ ପକାମା, ଅଏଲ୍। ଅଏଲ୍ ପକାମା ଆମେ। ଏଟା ଟିକେ ମାନେ ବ୍ରାଉନ୍ କଲର୍ ଟିକେ ହେଲା ଯାକେ ଛାଡ଼ିଦେମା ତାକେ, ତ ଫ୍ରାଏ ହେବା। ପିଆଜ ରେଡି ହେଇଗଲା। ଏଛେନ୍ ପକାମା ଟମାଟୋ। ଟମାଟୋ ଫ୍ରାଏ ମସଲା ପକାମା। ତେଲ ଟିକେ ଫ୍ରାଏ ହେଇଯାଉ। ତେଲରେ ଫ୍ରାଏ ହଉ ଏଇଟା ଆଉ। ଆମର୍ ଟମାଟୋ ବି ହେଇଗଲାନ, ଏଛେନ୍ ଆମେ ମସଲା ପକାମା। ମସଲା ନେଇଗଲା ଆମେ 5ରୁ 6 ଚାମଚ। ତାପରେ ପକାମା ଆମେ 2 ଚାମଚ ହଲ୍ଦି, 2 ଚାମଚ ଲଙ୍କା ଗୁଣ୍ଡ, ଟିକେ ମସଲା ଚାମଚ ବାଗି, ମାନେ ଏନ୍ତା। କାଁ ମସଲା? ଚିକେନ ମସଲା। ମୁଇଁ ପାଏନ୍ ଦେଇକି ଆମେ ଟିକେ ଛାଡ଼ିଦେମା। ଏନ୍ତା ହେବା, ଛାଡ଼ିଦେମା ତାକେ ଆଉ 5ରୁ 6 ମିନିଟ୍ ତକ୍। ମସଲା ଏବେ ରେଡି ହେଇଗଲା। ଏଛେନ୍ ଆମେ ପକାମା ତାକେ। ଟିକେ କଷି ହେଇଯାଉ। ତାପରେ ଟିକେ ପାଏନ୍ ଦେମା, ଫୁଟାମା, ତାପରେ ଆମର ରେଡି ହେଇଯିବା ସୋୟାବିନ୍ ପ୍ଲସ୍ ଏଗ୍ କରି। ବୋଇଲେ ଆମ ଅଣ୍ଡା ଆଉ ମିଲମିକରଟା ସିଝି ଆସଲାନ। ତ ପକାମା ପାନି ଟିକେ। ପାନି ଦେଇକି ଛାଡ଼ିଯିମା 5ରୁ 7 ମିନିଟ୍ ତକ୍। ହେଲା, ତାପରେ ରେଡି ହେଇଯିବା। ଛାଡ଼ିଦେମା ଟିକେ ସେ। ତ ଦେଖ, ଅଣ୍ଡା ଫ୍ରାଏ ହେଇଗଲା ଏଛେନ୍। ଆଉ କାଣା, ସବୁ ତ ସରଲା, ଆମେ ଭାତ ଖାଇମୁ। କରି ମସ୍ତ ହେଲା। ଟିକେ ଦେଖବ, କମେଣ୍ଟ କରବ କେନ୍ତା ହେଲା କେନ୍ତା ନାଇଁ ଯେ। ଆଉ କାଣା ଭୁଲ ଭୁଲା ଟିକେ କମେଣ୍ଟରେ କହେବ, ହେଲା।